ତ ଏଇଟା ମୁଇଁ ସକାଲୁ ଉଠଲି କି ନାସ୍ତା ବନାବାର୍ ଥି ଆଘୁ ଲାଗି ପଡ଼ଲି। ଆଉ ଗୁଟେ ଆଡ଼େ ବସେଇଛେଁ ଚୁଡ଼ା ଉପମା, ଆଉ ଗୁଟେ ଆଡ଼େ ବନଉଛେଁ ସିମେଇ, ଯେନ୍ଟା କି ମୋର୍ ଶାଶ୍ ଲାଗି ନେଇଦେମି। ତ ଏଇଟା ଉଠୁନ୍ ସାର୍ କି ସବୁଦିନ ଆଗରୁ ନାସ୍ତା ହଉଛେ, ପଛେ ବାକି କାମ୍। ତ ତାହାକୁ ଦେଇ ଦୁଆ କରି ପଲେଇ ଆସଲି। ତାର୍ ପରେ ଫେର୍ ଏଇଟା ମୁଇଁ ଗଧା ପଧା ସାରିକିରି ବଣ୍ଡେଇ ବୁଣ୍ଡା ଟିକେ ଦଉଛେଁ। ଆଉ ଆଜକା ଗାଧି ପାଧି ସାରିଲି ଆଉ ତାର୍ ପରେ ବଣ୍ଡା ଚୁତରା ସବୁ କରୁଛେଁ। ଆଉ ସଭେ ଶୁଇଥିଲେ ତାଲି, ଆଉ ମୋର୍ କାମଟା ମୁଇଁ ଜଲ୍ଦି ଜଲ୍ଦି ସାରି ଦେସି ବଏଲି, ଆଉ ମୋର୍ଟା ସାରିଲି। ତାର୍ ପରେ ଫେର୍ ଏଇଟା ସବୁ ଚଉତା ଚଉତି କରି ଦଉଛେଁ ଆଉ ବଣ୍ଡେଇ ବୁଣ୍ଡା ଦେମି। ତାର୍ ପରେ ଫେର୍ ପୂଜା ପୂଜି କରମି, ତାର୍ ପରେ ନାସ୍ତା। ମୋର୍ଟା ଏନ୍ତା ହିଁ ହେସି ନ। ସଭେ ଇଟା ଇଆଡ଼େ ସିଆଡ଼େ ହେଲେନ, ତାକର୍ କାମେ ଯିବାର୍ କଥା ଗଲେନ। ତ ମୁଇଁ ମୋର୍ କାମ୍ ସାରିଲି, ସବୁ ଗଧା ପଧା ସାରିଦେଲି। ତାର୍ ପରେ ଫେର୍ ଏଇଟା ମୁଇଁ ଚୁଡ଼ା ଉପମା ଟିକେ ଆନଲି ଆଉ ଇଟା ଖାଉଛେଁ। ଆଉ ଇହାଦେ ଟାଇମ୍ ହେଇଗଲାନ 10। ଆଉ ତାର୍ ପରେ ରନ୍ଧା ବଢ଼ାଟା କରମି। ରନ୍ଧା ରୁନ୍ଧି ସାରିଦେଲି ଆଉ ଫେର୍ ମୋର୍ ଶାଶର୍ ଲାଗି ନେଇ ଦଉଛେଁ ଇଟା ଅଟା ଟିକେ ଭାଜିକିରି। ତ ସେ ଏନ୍ତା ହିଁ ଖାଉଛନ୍, ଅଟା ଟିକେ, କେତେବେଲେ ସିମେଇ ଟିକେ, କେତେବେଲେ କାଣା ଟିକେ, ଅଟା ଟିକେ ଭାଜିକିରି ବୋଇଲେ ସିମେଇ ନେଇ ଦଉଛେଁ। ତ ଏଇଟା ମୁଇଁ ତାକର୍ ନିକେ ଧରିକିରି ପଲେଇ ଆସ୍ଲି ଆଉ ଏଇଟା ଆସ୍ଲି କି ଇନୁ ଖୁଏଇ ଖୁଆ ଦଉଛେଁ। ଆଉ ଖୁଏଇ ଖୁଆ ଦେମି, ତାର୍ ପରେ ଫେର୍ ଯାଇକିରି ମୋର୍ ବାକି ଟିକେ ଯେନ୍ଟା ଅଛେ ସେ କାମ୍ କର୍ମି। ତ ଟାଇମ୍ ହେଲେ କି 12 ବଜାକେ ଆନି ଦେଇଥିସି ନ, ଖୁଏଇ ଖୁଆ ଦେସି, ଉଷୋ ଦେଇ ଦେସି ଆଉ ଖାଏସନ୍। ତାର୍ ପରେ ଫେର୍ ମୁଇଁ ବାକିଟା ମୋର୍ ଯେନ୍ କାମ୍ କରବାର୍ କଥା କରସି। ତ ଏଇଟା ଆଇଲି, ଏଇଟା ମୁଇଁ ଚାମଚ ଚାମଚ କରି ତାହାକୁ ଖୁଏଇ ଦଉଛେଁ। ଆଉ ଉଷୋ ମାନେ ତ ଦେବାର୍କେ ବୋଲିକରି ଜରୁରୀ, ମତେ ଟାଇମ୍ ଟେବୁଲ୍ ଖାଇବାର୍କେ ଦେବାର୍କେ ପଡୁଛେ, ତ ହେଥିର୍ଲାଗି ବୋଲି ଖୁଏଇ ଦଉଛେଁ। ଆଉ ଖୁଏଇ ଦେଇକିରି ତାପରେ ଉଷୋଟା ଦେଇଦେମି ଏଇଟା। ଆଉ ରାତିରଟା ଆଉ ବେଲାଟା ଆଉ ସକାଲେ ତିନ୍ ଟାଇମ୍ ହେନ୍ତେ ଦିଆ ହଉଛେ, ବେଲେ ପୁରା ଗୁର୍ଦୁଟେ ଖାଉଛନ୍। ତ ସେଟାକେ ଯେନ୍ତା ହେଲେ ବି ଟାଇମ୍ ଟେବୁଲ୍ ଦେବାର୍କେ ବାଧ୍ୟ ହେ। ତ ମୁଇଁ ଘାଏ ଘାଏ ତ ସୋର୍ ବି ନାଇଁ ହୁଏ, ଫେର୍ ନାଇଁ ସୋର୍ କଲେ ଫେର୍ ଘରକେ ଯାଇଥିସି, ଫେର୍ ଆସ୍ସି, ଫେର୍ ସେଟାକେ ଘାଏ ଉଷୋ ଖୁଆମି ଆଉ ଖୁଆମି, ତ ଏନ୍ତା ହିଁ ହଉଛେ ନ। ତ ଏଇଟା ମୁଇଁ ତାହାକୁ ଦେଇ ଦୁଆ ଦଉଛେଁ, ଆଉ ତାର୍ ପରେ ଫେର୍ ଗଲେ ଆମରଟା ରନ୍ଧା ବଢ଼ା ସରିଛେ, ଆମେ ଭାତ୍ ତୁନ୍ ଖାଏମୁ। ତ ନିଜେ ଭାତ୍ କେ ଖାଇବାର୍କେ ମୁଟେ ନାଇଁ ମନ୍ କରବାର୍ ନ। ଆଉ ସେ ଭାତ୍ ଭୁତା ଦେବେ ବେଲେ ଅ କରୁଛନ୍ ନ, ଆଉ ଇଆଡ଼ୁ ସିଆଡ଼ୁ ଦେଲେ ଟିକେ ଖାଇ ଦଉଛନ୍। ତ ଏଇଟା ମୁଇଁ ବଣ୍ଢେଇ ବୁଣ୍ଡା ଫେର୍ ଟିକେ ଦେଲି, ଥୁକିଥିଲେ ଅଙ୍ଗୁର୍ ଉଙ୍ଗୁରା ଖାଇକିରି ବେଲେ ବଣ୍ଢେଇ ଚତରେଇ ଦେଲି ଆଉ ଥୁଇ ଦଉଛେଁ। ତାର୍ ପରେ ମୁଇଁ ଯିମି ଘରକେ। ତ ଏନ୍ତା ଚାଲିଛେ ମୋର୍ ଡ୍ୟୁଟି। ହେଟା ସିମେଇ ନେଇ ଦେଇଥିଲି, ଭାତ ନାଇଁ ଖାଇବାର୍ ବେଲେ ଖୁଏଇ ଖୁଆ ଦେଲି, ଆଉ ତାର୍ ପରେ ଏଇଟା ଆଉଛେ। ଆଉ ଆଜକା ଟିକେ ତାକର୍ ହାତେ ଉଷୋ ଉଷା ଖାଉଛନ୍ ବି, ଉଷୋ ଧରେଇ ଦେଲେ। ବାକି ଜାଣା ଖୁଆବେ ବେଲେ ହେନ୍ତେ ଇଟା ମାନେ ହାତ୍ ଟିକେ ଭଲ୍ କରି ନାଇଁ ସେଟା ହେବାର୍ ବେଲେ ଖୁଆବାର୍କେ ହିଁ ପଡ଼୍ସି। ତ ଭାତ୍ କେ ଖାଇବାର୍କେ ବିଲକୁଲ୍ ବି ମନ୍ ନାଇଁ କରବାର୍। ସିମେଇ ଖାଉଛନ୍ ବେଲେ ମୁଇଁ ହେଥିଲାଗି ସିମେଇ ସୁମା ଜାଣା ହେନ୍ତା ଟିକେ କାଣା ବନେଇକି ନେଇଦେସି ବଏଲି। ଆଉ ଇହାଦେ ଟାଇମ୍ ହେଇଗଲାନ 12:30। ହାଏ ଫ୍ରେଣ୍ଡ, ତ ଦେଖୁନ୍ ଆଜକା ହେଇଗଲାନ ଇହାଦେ ଟାଇମ୍ 2। ଆଉ ମୁଇଁ 2 ବଜେ ହିଁ ଆଜକା ବ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଆଉ କାଲିର ଭିଡ଼ିଓ ତ ହେନ୍ତେ ହିଁ ଟିକେ ବାକି କରିଥିଲି, ଆଉ କରି ବି ନାଇଁ ପାରଲି। ତ ଆଜକା 2 ବଜେ ହିଁ ଷ୍ଟାର୍ଟ କରୁଛେଁ। ଆଉ ଆଜକା ହଉଛେ ପୁଅ ଜୁତିଆ। ପୁଅ ଜୁତିଆ ଲାଗି ବୋଲି ମୁଇଁ ହେଥିଲାଗି ଆଜ୍ ସବୁ ଯେନ୍ଟା କରମି ଇହାଦେ। ବାକି ରନ୍ଧା ବଢ଼ାଟା କରବାର୍ ନାଇଁ ଥାଇ ବେଲେ ମୁଇଁ ହେଥିଲାଗି ଭିଡ଼ିଓଟା ଷ୍ଟାର୍ଟ ନାଇଁ କରିଥି। ମୋର୍ ଶାଶୁର୍ କବାର୍ ସବୁ ସାରି ସୁରା ଦେଲି, ଯେନ୍ ଯେନ୍ଟା କରବାର୍ କଥା। ତାର୍ ପରେ ମୁଇଁ ଇହାଦେ ଫେର୍ ମୋର୍ ପୁଅ ଜୁତିଆର ସବୁ ଯାହା ଯାହା କରମି, ସବୁ ରେଡ଼ି କରମି। ଆଉ ଦୁଇପହରେ ଭାତଟା ରାନ୍ଧମି ଭାବୁଛେଁ। ଦୁଇପହରେ ରାନ୍ଧଲେ ରାତିକା ଖାଏବେ। ତ ସବୁ ରନ୍ଧା ବଢ଼ା ସାରିଦେମି, ତାର୍ ପରେ ପୂଜା କରି ଯିମି। ତ ଏନ୍ତା ହିଁ କରିକିରି ମୁଇଁ ମୋର୍ କାମଟା ମାନେ ଉସରଉଛେଁ। ଆଉ ତାପରେ ସାନ୍ ବାବୁ ନାଇନ ବେଲେ ମତେ ଘରେ ଭଲ୍ ବି ନାଇଁ ଲାଗ୍ବାର୍। ତାର୍ ପରେ ଇଟା ଦେଖୁନ୍, ମୋର୍ ପୂଜା ସାମାନ୍ ସବୁ କଢ଼ା କୁଢ଼ି ବି ଚାଲିଛେ, ଇଆଡ଼େ ରନ୍ଧା ବଢ଼ା ବି ଚାଲିଛେ। ତ ଦୁଇଟା ହଉଛେ, ଇଆଡ଼େ ଦାଏଲ୍ ଟିକେ ବସେଇ ଦେଇଛେଁ ଆଘ, ତାର୍ ପରେ ପୁଟଲ୍ ଆଲୁ ଭଜା ବସେଇ ଦେଇଛେଁ। ଆଉ ଦୁଇଟା ଇଟା ହଉଛେ। ତ ଦୁଇଟା ହେଇସାରିଲେ ତାର୍ ପରେ ଭାତ୍ ଟିକେ ରାନ୍ଧମି। ତ ସବୁ ଇଟା ଚାଲିଛେ ମୋର୍ ରନ୍ଧା ବଢ଼ା, ଆଉ ଇଆଡ଼େ ସବୁ ପୂଜା ଖଞ୍ଜା। ଆଉ ହେନ୍ତେ ତ ଲେଟ୍ ବି ହେଲାନ, ଦୁଇପହରେ ଇହାଦେ କର୍ମି ବୋଲି, ଦୁଇପହର୍ ସରତା ଠିକ୍ ହେବା, ମୋର୍ ସବୁ କାମଟା ସାରିଦେମି। ଆଉ ତାପରେ 4 ବଜା ଲାଗି ଇଟା ମୋର୍ ଶାଶୁର୍ ଲାଗି ଫେର୍ ବନଉଛେଁ ଅଟାର ହଲୁଆ। ତ ତାକର୍ ଲାଗି ଟିକେ ଇଟା କରିଦେମି, ଦେଇଦେମି, ଆଉ ବେଲେ ମୁଇଁ ତାପରେ ପୂଜା କରି ଅଚିନ୍ତା ଯିମି। ତ ଇହାଦେ ହେଇଗଲାନ ଟାଇମ୍ 4, ଆଉ ଇଟା ମୁଇଁ ମୋର୍ ଶାଶ୍ ଲାଗି ନାସ୍ତା ନେଇ ଦଉଛେଁ। ତ ଅଟା ଟିକେ ବନେଇକିରି ଆନିଦେବୁ ବୋଲିଥିଲି, ବେଲେ ଇଟାକେ ନେଇ ଦଉଛେଁ। ଆଉ ତାର୍ ପରେ ଯାଇକି ଫେର୍ ଆଇଲେ ଫେର୍ ମୋର୍ ଯେନ୍ଟା କରବାର୍ ଅଛେ କର୍ମି। ଆଉ ଦୁଇପହର୍ ସରତା ରନ୍ଧା ବଢ଼ା ମୋର୍ ହେଇଛେ। ଆଉ ରନ୍ଧା ବଢ଼ା ସାଇଲି, ତାପରେ 3 ବଜାକେ ବାବୁ ଭାତ୍ ଖାଏଲା। ତ ଟାଏଟ୍ ବାଏଟ୍କେ ଦେଇ ଦୁଆ ଦେସି, 3 ବଜାକେ ସେ ଭାତ୍ ଖାଏଲା, ତାହାକେ ଦେଇଦେଲି। ଆଉ ତାର୍ ପରେ ଫେର୍ ଟିକେ ବସ୍ମି ବି ବୋଲିଥିଲି, ଫେର୍ ସୋର୍ କଲି, ଇଟା ବନାବାର୍ ଅଛେ ଅଟା ଭଜା ଟିକେ ବୋଇଲି, ହଲୁଆ ଟିକେ ବୋଇଲି, ଆଉ ତାପରେ କରିଦେସି, ନେଇଦେମି ବୋଲିକିରି ତାକର୍ ଲାଗି ଇଟା କରିଦେଲି। ଆଉ ଇହାଦେ ଯାଏସି ଦେଇ ଦୁଆ ଆଏମି, ତାର୍ ପରେ ଫେର୍ ମୋର୍ଟା ଫେର୍ ଯେନ୍ଟା ହେବା କର୍ମି। ତ ଜାନା ନାଥି ଆଜ୍ ଅଥା ଲାଗିଗଲାନ ମତେ। ତ ଚାଲୁନ୍ ଫେର୍ ଯିମା ସେନ୍କେ। ତ ଇହାଦେ ଟାଇମ୍ ହେଇଗଲାନ 5, ଆଉ ଆଜକା ଇହାଦେ ଯେନ୍ତା କଲାନ ଯେ ନାଇଁ କହୁନ, ପୁରା ବର୍ଷା ହେବା ବାଗି। ତ ଦେଖୁନ୍ ଇଆଡ଼େ କେନ୍ତା କରି। ଆଉ ବର୍ଷା ହେବାର୍ ବାଗି ପୁରା କଲାନ, ପୂଜା ପୂଜି କରି ହେବା କି ନାଇଁ ହୁଏ କିଏ ଜାନିଛେ। ତ ମୁଇଁ ଇଟା ନେଲ୍ ପଲିସ୍ ଟିକେ ଲଗଉଥିଲି ବେଲେ ଇଟା ବସିଥିଲି। ଆଉ ମତେ ତ ଇଥର କେନ୍ତା ହେଲେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ବାର୍। ଭଲ୍ ନାଇଁ ଲାଗ୍ବାର୍ ବେଲେ କାଣା କି ଆମର୍ ସାନ୍ ବାବୁ ନାଇନ, ସେ ବି ଯାଇଛେ ବାହାର୍ ଆଡ଼େ। ସେ ଖେଲି ଯିମି ବେଲା ଆଉ ତାହାକେ ମନା କରିଥିଲି, ଆଉ ସ୍କୁଲ ତରଫରୁ ସେ ଯାଇଛେ। ବେଲେ ସେଥିର୍ଲାଗି ବୋଲି ଭଲ୍ ନାଇଁ ଲାଗବାର୍ ବି। ଇଆଡ଼େ ଯେ ମୋର୍ ଶାଶୁ ଲାଗି ଗୁନ୍ଦଲେ ହେଇଯାଉଛେ, ହେନ୍ତା କରିକିରି କିଛି କାମ୍ ନାଇଁ ହେଇପାରବାର୍। ତ ହେନ୍ତା ହିଁ ହଉଛେ ନ, କାଁ କରବେ। ଆଉ ମତେ ହେଥିର୍ଲାଗି ବୋଲି ଭଲ୍ ନାଇଁ ଲାଗବାର୍। ରନ୍ଧା ବଢ଼ା ଟିକେ କରି କୁରା ଦେଇଛେଁ, ଥୁଇ ଦେଇଛେଁ ନ। ଆଉ ତାପରେ ପୂଜା କରି ଯିମି ବୋଲିକିରି ହେଟା ଭାବୁଛେଁ। ଆଉ ବନ୍ଦକେ ତ ଇହାଦେ ନାଇଁ ଯାଏନ, ଏକାସରି କାଏଲ୍କେ ସକାଲେ ଯିମି ନ। ତ ଘରେ ବାହାରି ବୁହୁରା ଯିମି ଆଉ ହେନ୍ତା କରି ଯିମି ନ ବୋଲି ଭାବୁଛେଁ। ତ ଫେର୍ ଏଦେ ବର୍ଷା ବୁର୍ଷି ଯେନ୍ତା ହେଲାନ, ଦେଖୁନ୍ ମେଘ ଘିଡ଼ଘିଡ଼ଉଛେ, ତ କାଣା କର୍ମା, କେନ୍ତା କେନ୍ତା ହଉଛେ ଯେ। ତ ଇହାଦେ ମୁଇଁ ଇଟା ରେଡ଼ି ରୁଡ଼ା ହେଇଯାଇଛେଁ, ଯେତ୍କି ହେବାର୍ କଥା। ବାକି ଲାଇନ୍ ନାଇଁନ ବେଲେ ହେଥିର୍ଲାଗି ହେଇ ପକେଇଥିସି ଜଲ୍ଦି ବଏଲି ଆଉ ଜଲ୍ଦି ହେଇ ପକାଲିନ। ଆଉ ବାହାରି ସାରିଛେଁ, ତାପରେ ଯିବାର୍ ହେଲେ ଯିମୁ। ପାଏନ୍ ଫେର୍ ଟିକେ ଟିକେ ପୁଟ୍ ପୁଟ୍ କଲା ବାଗି କରୁଛେ। ତ ହେଇଛେଁ ତ ରେଡ଼ି, ଚାଲୁନ୍ ଫେର୍ କେତେବେଲେ ତକ୍ ଯାଇ ଯୁଆ ପାରମୁ କି ନାଇଁ ପାରମୁ। ହେଥିର୍ଲାଗି ଉଜାଲା ଉଜାଲା ଟିକେ ଅଛେ, ହେଇଯାଏସି ପଛେ। ଆଉ ଲାଇନ୍ ଆମର୍ ଇନୁ ତ ଗଲେ ସହଜେ ଲାଇନ୍ ଭି ନାଇଁ ଆସେ। ବେଲେ ହେଇଯାଇଛେ, ଆଉ ମୋବାଇଲ୍ ଲାଇଟ୍ରେ ଇଟା ମୁଇଁ ଭିଡ଼ିଓ ବନଉଛେଁ। ତ ଠିକ୍ ଅଛେ, ଫେର୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ସେନ୍କେ ଗଲା ପରେ ଯଦି ବି ଯାହା କିଛି ହେବା ଦେମି। ଦେଲି ନ ଗୁଟେ ଯୁଗାଡ଼ ଯେ। ପାଏନ୍ ମାନେ ପଡୁଥାଉ, ଚଉଲ୍ ନାଇଁ ମାଗବାର୍, ହେଟା ପରସାଦ୍ ଦିଅ। ଦେଲି ନ ଗୁଟେ। ହଁ, ହେତି ଦେଇଦିଅ। ଏ ଦେଜି। ହେଟା ଏକାସରେ ଇଟା ମାଗଲେ ତ ଦେବ। ମାଚିସ୍ ତ ଭିଜବା ହିଁ ଭିଜବା। ହେଟା ଯେ ମଝାମଝି। ହଁ। ତୁମରଟା ନାଇଁ ହେବାର୍, ହାଡ଼ଟା ଖାଲି ମହାପୁରୁଟା ନାଇଁ କରିଥି ଯେ ହେତେବେଲେ କରିଦେଇଛେଁ ଏଟା। ହେତେବେଲେ ନାଇଁ ସେଟା ଏଟା କରି। ତ ଇଥର ଆମର୍ ପୂଜା ପୁରା ବର୍ଷା ଥି ଭିଜି ଭିଜି କଲୁ। ତ ଆଏଲି କି ଇଟା ପାଲ୍ଟି ପୁଲ୍ଟା ଦେଇଛେଁ, ବାଲ୍ ବି ଦେଖୁନ୍ ପୁରା ଭିଜି ଯାଇଛେ। ତ ପଲ୍ଟା ଉଲ୍ଟା କରିଦେଇଛେଁ, ଆଉ ଇହାଦେ ଇଟା ମୁଇଁ ଖାଇବାର୍ କେ ଦେମି, ଆଉ ତାପରେ ମଜା ଧୁଆ କରବାର୍ ଅଛେ, ଆଉ ମତେ ରନ୍ଧା ଘରକେ ଧୁଇବାର୍ ଅଛେ। କାଏଲ୍କା ଫେର୍ ଆମର୍ ଶ୍ରାଦ୍ଧ ଅଛେ, ତ ସେଥିର୍ଲାଗି ବୋଲି ମତେ ଫେର୍ କରବାର୍ ଅଛେ ଇହାଦେ। ଯେନ୍ତା ବି ହଉ, ଭଲ୍ ଲାଗୁ କି ନାଇଁ ଲାଗୁ, ମତେ ବାକି ପୁରା ଅଥା ଲାଗିଗଲାନ। ଆଉ ମୋବାଇଲ୍ ଟିକେ ଚାର୍ଜ ବସାମି ବୋଲି ଇଟା ଚାର୍ଜ କର୍ଡ଼ ଧରିଛେଁ, ଆଉ ଖାଇବାର୍ ପିଇବାର୍ କେ ଦେଇ ଦୁଆ ଦେମି, ଆଉ ତାପରେ ଫେର୍ ଡ୍ୟୁଟିରେ ଲାଗି ପଡ଼୍ମା। ପୁରା ଅଥା ଲାଗିଗଲାନ। ତ ଜଲ୍ଦି ଜଲ୍ଦି ଦେଇ ଦୁଆ ଦେସି। ବାବୁ, ଆମର୍ ବଡ଼ ବାବୁ ଇଟା ଖାଇ ସାରିଛେ, ଆଜ୍ଞା ନାଇଁ ଖାଇବାର୍ ତାଲି। ଆଉ ଆଜ୍ଞାକୁ ଦେଇଦେମି, ତାପରେ ସବୁ ସଙ୍କଲି ସୁଙ୍କଲା କରି ସବୁ ଥରିକି ଇଟା କର୍ମି ଇହାଦେ। ତାର୍ପରେ କି ଖଟ୍କେ ଯିମି, ଆଉ ଖଟ୍କେ ଯଦି ପଲେଇ ଗଲେ ଇହାଦେ ଆଉ ଉଠବାର୍ ଲାଗି ମନ୍ ବି ନାଇଁ ଲାଗେ। ତ ଠିକ୍ ଅଛେ। ତାର୍ପରେ ଇଟା ତାର୍ ଆର୍ ଦିନ ଝୁଲଝୁଲି ଉଠିକିରି 4:30 ବଜେ ଇଟା ଯାଇଥିଲୁ ଆମେ। ତ ମୁଇଁ ଘରୁ ଗଧା ଗୁଧି କରିକି ଯାଇଥିଲି, ଆଉ ସେ ଆମର୍ ସାଙ୍ଗେ ଯେନ୍ ନାନୀମାନେ ଯାଇଥିଲେ, ସେମାନେ ସେନୁ ଗାଧଲେ, ବେଲେ ମୁଇଁ ଗାଧିକିରି ଯାଇଥିଲି, ବେଲେ ମୋର୍ଟା ସଜ୍ କରିଦଉଥିସି ବୋଲିକି ଇଟା ମୁଇଁ କରୁଥିଲି। ଆଉ ଇନୁ ପୂଜାପୂଜି ଇହାଦେ କରିଦେମୁ, ଆଉ ଆର ବେଲେ ତ ମୁଇଁ ନାଇଁ ଆସି। ତ ମୋର୍ ଚକି ମାନେ ଗାଡ଼ବାର୍ ଥିଲା, ତ ଇଟା ସବୁ ଚକି ଚୁକା ଗାଡ଼ି ଗୁଡ଼ା ଦଉଛେଁ, ଆଉ ପୂଜାପୂଜି ଇଟା ମୁଇଁ କରିଦେଲିନ। ଆଉ ଆଗରୁ ହିଁ କଲି, ଗାଧିକିରି ଯେହେତୁ ଯାଇଥିଲି ବେଲେ ଆଗରୁ କରିଦେଲି। ତାର୍ ପରେ ଇଟା ତଲକେ ଉହ୍ଲାବା ଲାଗି ଯାଉଛେଁ। ଆଉ ଆମର୍ ଇନୁର୍ ଘାଟ୍‌ର କିନି ପାଉଁଶଟା ଯେନ୍ତା କିସମେ ହେଇଛେ ଯେ ଅନ୍ଧାରେ ଉତରିବାଟା ବଡ଼ା ମୁସ୍କିଲ୍ ଏ। ତ ଫିର୍ ବି ସେ କେଡ଼େ କଷ୍ଟେ ବସି ବୁସା କରି ଉତରିଦେଲି, ଆଉ ସେନୁ ଉହ୍ଲେଇ ଦେଲି ହେଟା। ଆଉ ମୋବାଇଲ୍ ଧରିଥିବେ ଗୁଟେ ହାତେ, ଗୁଟେ ହାତେ ଇଟା କରବେ ବୋଲେ ତ ହେନ୍ତେ ହୁଏ ବି ନି। ତ ଇଟା ତାର୍ ପରେ ବାକି ଯେ ଯେ କରୁଥିଲେ ସମସ୍ତଙ୍କଟା ଟିକେ ବାକି କରିଦେଲି। ଆଉ ଫେର୍ ଇନୁ ଛୋଟେ ଶିବ ମନ୍ଦିର୍ ଅଛେ, ତ ସେ ମନ୍ଦିର୍ ନୁ ଇଟା ଟିକେ ପୂଜା କରିଦଉଛେ। ତ ଅନ୍ଧାରୁ ହେଟା ପୂଜା କରି କୁରା କରି ପଲେଇ ଆସ୍ଲୁ ବନ୍ଧୁ। ଆଉ ତାର୍ ପରେ ଫେର୍ ଇଟା ମୁଇଁ, ଇ ଛୁଆମାନେ ଦୁହି ଜଣ ଉଠଲେ, 8 କି 8:30 ହେଇଥିଲାନ ହେତେବେଲେ ଉଠଲେ, ତ ସେତ୍କି ବେଲେ ଇଟା ଦୁହି ଜଣକୁ କରବାର୍ ଲାଗି ବସେଇଛେଁ। ଆଉ ଆମର୍ ଘରେ କାଣା ହେସି କି ଯେନ୍ ହାତେ ସେଟା ସୂତା ଯେନ୍ ବାନ୍ଧସନ୍ ଟା, ସେଟା ଏନ୍ତି ଜୁତିଆ ଯେନ୍ ବାନ୍ଧସନ୍ ଟା, ତ ସେଟା ଏନ୍ତି ଥିବେ ବେଲେ ଦୁହି ଜଣ ବାନ୍ଧୁଥାନ୍। ସେ କହୁଛେ ମତେ ଇଟା ନାଇଁ ପିନ୍ଧାବ, ସେଟା ପିନ୍ଧ, ସେ କହୁଛେ ମତେ ସେଟା ପିନ୍ଧାବ, ହେନ୍ତା ହିଁ ହେସି। ତାପରେ ଟିକା ମଖାଲି ଯେ ଶିରା ଗୁଟେ ଗୁଟେ ଦେଲି ଯେ ସେଥିର୍ ଲାଗି ଫେର୍ ଛୋଟ୍ଟେ ଦେ, ଟିକେ ବାକି ଲଗେଇ ଦିଅ, ହେନ୍ତା ବୋଲିକିରି କହୁଥାନ୍, ତ ହେନ୍ତା ହଉଥାଏ। ତ ଇଟା ଆମର୍ ଦୁଇ ଜଣ ବସିଛନ୍, ଆଉ ଦୁଇ ଜଣକୁ ଇଟା ମୁଇଁ ଛେଁ ଛୁଆ ଦେମି। ଆଉ ତାପରେ ଫେର୍ ବାକିଟା ଯେନ୍ଟା କରବାର୍ କଥା କରମି। ଆଉ ହେନ୍ତା କରି ତ ଇମାନେ ଲେଟ୍‌କେ ଉଠ୍ସନ୍ ବେଲେ ଲେଟ୍‌କେ ହିଁ ମୋର୍ଟା ସବୁଥର ହେସିନ। ତାର୍ ପରେ ଇଟା ଦୁଇ ଜଣକୁ ଛେଁ ଛୁଆ ଦଉଛେଁ। ଆଉ ଜୁତିଆ ଗୁଟେ ଗୁଟେ ଦୁଇ ଜଣକୁ ବାନ୍ଧି ଦଉଛେଁ। ଆଉ ଆଜ୍ଞା ଆନି ଦେଇଥିଲି ମୁଟା ମୁଟାଟା ଦୁଇ ଜଣକୁ ବାନ୍ଧବ ବୋଲି, ବାକି ଦୁଇ ଜଣ ସେଟା ବାନ୍ଧିଲେ ଆଉ ଦୁଇ ଜଣ ସେଟା ବାନ୍ଧି ନାଇଁ ହେଲେ ସେଟା। ଆଉ ଜୁତିଆଟା ଯେନ୍ଟା ଭୁସ୍କାଟା ସେ ଗନ୍ଥଲାଟା ହେନ୍ତା ଆନି ଦେଇଥିଲି। ବେଲେ ମୁଇଁ ହେନ୍ତା ହିଁ ନର୍ମାଲ୍ ଯେନ୍ଟା ମାନେ ଥିଲା ସୂତା କଲାଟା ଗୁଟେ ଗୁଟେ ବାନ୍ଧିଦେଲି ଦୁଇ ଜଣକୁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା। ଭିଡିଓ ଯଦି ବି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍।